ହ୍ୟାଲୋ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ, ନମସ୍କାର। ମୁଇଁ ଲକ୍ଷ୍ମୀ ଆପଣମାନକେ ସ୍ୱାଗତ କରୁଛେଁ ସମସ୍ତଙ୍କେ ଲକ୍ଷ୍ମୀ ଲାଇଫଷ୍ଟାଇଲ୍ ବ୍ଲଗ୍ ନେ। ତ ସାଙ୍ଗମାନେ, କେନ୍ତା ଅଛ ଆପଣମାନେ? ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ଭଲରେ ଥିବ ଆଉ ବହୁତ ଖୁସିରେ ନିଜର ଫ୍ୟାମିଲି ସାଙ୍ଗେ ହ୍ୟାପି ଥିବ। ତ ସାଙ୍ଗମାନେ, ଏଖେନ୍ କିନି ସକାଲର ଟାଇମ୍ ଆଏ ଆଉ ମୁଇଁ ଏଖେନ୍ ବ୍ଲଗ୍ ବନାବାର ଆରମ୍ଭ କରୁଛେଁ। ଆଉ ଏଖେନ୍ ଟାଇମ୍ ହଉଛେ 6:30 ଆଉ କିନି ମୁଇଁ ପୁରା ଝାଲ ନାଲ ଦିଶୁଛେ ନା, ପୁରା ପସିନା ବହୁତ ସାରା ବାହାରିଛେ ଗରମ। କାଏଁଥିଲେ କି କିନି ମୁଇଁ ଆଏଜ୍ ସକାଲୁ ପୁରା ଭୋର୍ ଉଠି ଯାଇଛେଁ, ଯେନ୍ଟା କି ପୁରା 5 ବଜେନୁ ଉଠିକିରି ଏକ୍ସରସାଇଜ୍ କରିକିରି ପୁରା ରେଡ଼ି ଅଛେଁ। ଆଉ ଏଖେନ୍ କିନି ମୋର୍ ହଜବେଣ୍ଡ ରାତି ସେଇ ସିଫ୍ଟ ଡ୍ୟୁଟି ଯାଇଥିଲେ, ତାପରେ ଡ୍ୟୁଟିନୁ ପଲେଇ ଆଏଲେ। ପଲେଇ ଆଏଲେ ବେଲେ ଠିକ୍ ତାଙ୍କର୍ ଆଏବାର୍କେ ମୁଇଁ ଏକ୍ସରସାଇଜ୍ କରିକିରି ଆଏଜ୍ ପୁରା ରେଡ଼ି ଅଛେଁ। ବାକି ଘରର୍ କାମ୍ କିଛି ବି ନି କରି, ଆଉ ବାହାରେ ମୋର୍ ବନ୍ଧାବାର୍ ବି ବାକି ଅଛେ। ତ ଆପଣମାନକେ ମୁଇଁ ବ୍ୟାକ୍ କ୍ୟାମେରାନୁ ଦେଖଉଛେଁ। ଦେଖିପାରୁଥିବ, ବାହାରେ ସିଆଡ଼େ ଝାଡ଼ୁ ପକେଇକିରି ରଖିଛେଁ ଆଉ ଇଆଡ଼େ ବନ୍ଧାବାର୍ ଅଛେ। ଆଉ ଆଜିର ୱେଦର ପୁରା ମେଘୁଆ ପାଗ ଅଛେ, ବାକି ଭଲ୍ ଅଛେ, ଟିକେ ଥଣ୍ଡା, ବାହାରେ ଟିକେ ଭଲ୍, ଭିତରେ ବି ଭଲ୍ ଲାଗୁଛେ ପଙ୍ଖା ଚାଲୁଛେ ବେଲେ। ଆଉ ଏନ୍ତା ବି କିନି ସାଙ୍ଗମାନେ, ଗୁଟେ କଥା କହେବି ମୁଇଁ, କେନ୍ତା ଯେ କିଏ ଜାନେ, ମତେ କୁଲର୍ ଥି ଟିକେ ବି ଭଲ୍ ନି ଲାଗେ। ମାନେ କୁଲର୍ ଚଲେଇ ଦେଲେ କିନି ମତେ ଖୁଜଲି ଖୁଜଲି ଟାଇପ୍ର ଲାଗ୍ସି, ମାନେ କିଛି ଆଲର୍ଜି ହଉଛେ, ସ୍କିନ୍ ଥି ରେଡ଼ନେସ୍ ହଉଛେ, ସେଇ ଟାଇପ୍ର ଲାଗ୍ସି। ଆଉ ମତେ କିନି କୁଲର୍ ଟିକେ ଏତେ ପସନ୍ଦ ନି ଲାଗେ, ହେଥିଲାଗି ମୁଇଁ ପଙ୍ଖା ଥି ପଛେ ଚଲିଯିବି। ବେଲେ ମୁଇଁ କେନ୍ତା କରସି କହେବି, କିଛି ସମୟ ଲାଗି କୁଲର୍କେ ଚଲେଇ ଦେସି, ମାନେ ରୁମ୍ ଟିକେ ଥଣ୍ଡା ହେଇଯିସି, ବେଲେ ଫେର୍ କୁଲର୍କେ ବନ୍ଦ କରିଦେସି ଆଉ ପଙ୍ଖା ଥି ରହେସି। ତ ସାଙ୍ଗମାନେ, ଆପଣମାନେ ଭିଡ଼ିଓ ଥି କଣ୍ଟିନ୍ୟୁ ରହୁନ୍। ମୁଇଁ ଫାର୍ଷ୍ଟ, ଦେଖିପାରୁଥିବେ, ଆମର୍ ବାହାରେ କିନି ପୁରା କଚଡ଼ା ହେଇଛେ, ମୁଇଁ ସବୁକେ ବନ୍ଧେଇ ଦେସି, ତାର୍ ପରେ ଆପଣମାନକର୍ ସାଙ୍ଗେ ମୁଇଁ ଦେଖା ହଉଛେଁ। ତ ମୁଇଁ, ଦେଖିପାରୁଥିବ, ସବୁଆଡ଼େ ପୁରା ବନ୍ଧେଇ ସାରିଦେଲି, ମାନେ ବାହାରର କାମ ମୋର୍ ସରିଗଲା, ଯାହା ବନ୍ଧାବାର କଥା। ଆଉ କିନି ସାଙ୍ଗମାନେ, ଆମର୍ ବାହାରେ ଦେଖ, ଏନ୍ତା ପିଜୁଲି ପଡ଼ି ପଡ଼ିକିରି ପୁରା ଛେତ୍କା ହେଇଯାଉଛେ। ଆଉ କେତେ ମୁଇଁ ପିଜୁଲି ଆଜ୍ ଉଢ଼େଇଛେଁ ଦେଖଉଛେଁ, କଚଡ଼ା ଇଏଥି ଆଏଜ୍ କମ୍ ଅଛେ। ଦେଖ ପିଜୁଲି, ଏରା ସବୁ ଫିକା ଯିବା। ଆଉ ଇଆଡ଼େ ବି ପଡ଼ିଛେ ଢେର୍ ସାରା। ଆଉ କିନି ଇ ପ୍ଲାଣ୍ଟର କାଣା ନାଁ ଏ, ମତେ ବତାବ। ଲକି ବମ୍ବ ଆଏ ସାଙ୍ଗମାନେ, ମୁଇଁ ବତେଇ ଦଉଛେଁ, ବତାବ କହୁଛେଁ। ତ ଚલો, ମୁଇଁ ଯେନ୍ତି ଆପଣମାନକେ ଦେଖଉଛେଁ। ଆହା, ଗୁଡ଼େ କାଣା ପୋସିଗଲା ଲାଗୁଛେ। ଆଃ, କାଣା ପୋସିଗଲା ରେ? କାଣା ଗୁଟେ ପୋସିଗଲା ଯେ ଚାଲେ ଦେଖଉଛେ। କାଣା ଗୁଟେ ପୋସିଗଲା ସାଙ୍ଗମାନେ, ମୋର୍ ପାଦେ, ମୁଇଁ ବୋହରେଇ ନେସି। ଏ ଦେ, ଦେଖ କେତେ ବଡ଼୍ ପୋସିଗଲା ରେ। ଇ ଶଲା ଏଟା କାଁ ଚୁଟେ ଯେ। କାହିଁ ଗଲା ରେ? ପଡ଼ିଗଲା ଏଠିରେ। ଏଇଟା। ଏ ଦେଖ ଯେ, ଏଇଠି ଅଛି, ଦେଖ। ଏଇଟା ପଶିଛି, ଏଇଟା। ଦେଖ, ଦେଖ। କାଁ ଚୁଟେ ନା? ପୁରା ଚବାକ୍ କଲାରେ ପୁରା ବଥେଇ ଯାଉଥିବ। ଗୁଡ଼େ କିନି ପୁରା କଣ୍ଟା ପଶି ଯାଇଥିଲା ଯେ ସେଥି ପୁରା 1 ଘଣ୍ଟା ବାହାରିଗଲା ସାଙ୍ଗମାନେ, କେନ୍ତା ଯେ କି ଯେନେ ପୁରା ମାଡ଼ିଦେଲି ଆଉ ବହୁତ ମତେ ଦୁଖାଲା। ବାକି ଏତ୍କି ଛୋଟ୍ଟେ ପୋସିଥିଲା, ଲେକିନ୍ କେତେ ଦୁଖଉଥିଲା। ଆଉ କିନି ମୁଇଁ କିଚେନ୍ରୁ କିଛି ବି କାମ କଲେ, ମାନେ ରାତିର ବର୍ତନ ହାଲକା ଫୁଲକା ଦୁଇ ଚାରିଟା ଥିଲା, ସେଟା ନିହେ ଧୁଏଁ, ଆଉ ହଜବେଣ୍ଡ ଆସିଗଲେ ଆଉ ଟିକେ ଡେରି ହେଇଗଲା। ବେଲେ ନାସ୍ତା ବନା କହୁଛନ୍, ବେଲେ ମୁଇଁ ମୋର୍ ଘୁଘନି ତରକାରୀ ଅଛେ ଆଉ ଚଟନି ବି ଅଛେ, ବେଲେ ଭାବଲି କି ପୋହା ଟିକେ ବନେଇଦେବି ବୋଲିକିରି। ତ ଦେଖଉଛେଁ ରହ। ନି ପୋହା ବନାବାର୍ ଲାଗି ମୁଇଁ ପିଆଜ୍ ଦୁଇଟା କାଟି ଦେଇଛେଁ ଆଉ ମର୍ଚି ବି କାଟି ଦେଇଛେଁ। ଆଉ ଇଆଡ଼େ ମୋର୍ ଉଷୁମ୍ ପାଏନ୍ ଅଛେ, ଆଜ୍ ପାଏନ୍ ନି ପିଇଛେଁ ଆଉ ଏକ୍ସରସାଇଜ୍ କରିକିରି ରେଡ଼ି। ଆଉ ଇଆଡ଼େ ବେସିନ୍ ଥି ମୋର୍ ଦୁଇ ଚାରିଟା ବାସନ୍ ପଡ଼ିଛେ ସାଙ୍ଗମାନେ, ସେଟା ଇଗ୍ନୋର କରବେ। ଆଉ ଇଆଡ଼େ ସଫା ବର୍ତନ ସବୁ ଅଛେ। ଆଉ ଏନି କରି ପତ୍ତା ନିନ, ମୁଁ କରି ପତ୍ତା ଫାର୍ଷ୍ଟ ଦୁଇଟା ଆଣିଦେସି। ତ ଆମର୍ ବାହାରେ ହିଁ ଅଛେ। ଏଖେନ୍ ଚପଲ ପିନ୍ଧିକିରି ଯିବି, ପୁରା କଣ୍ଟା କିନି ବାଜି ଯାଇଥିଲା ମୋର୍ ଗୋଡ଼େ। ତ ଆର୍ ଇଆଡ଼େ ଦେଖ, ପୁରା ବଢ଼ିଆଟେ ଅଛେ ନି, ଲେମ୍ବୁ ଗଛ ବି ଅଛେ, ବାକି ହେନେ ନି ଯାଏ, ମତେ ହେନେ ଡର୍ ଲାଗ୍ସି। ଇନର୍ଟା ତୁଲି ଦେମା। ଇନେ ଛୋଟ୍ ଗଛ୍ ଅଛେ, ବାକି ଇନେ ନି ଯିବି। ଧୁଇଦେମା, ଧୁଇକିରି ନେଇଗଲେ ଗଲା। କଣ୍ଟା ପଶଲେ କିନି ବହୁତ ଟିକେ ଯାଏସି ସାଙ୍ଗମାନେ, ଆଉ ବହୁତ ଦିନ ପରେ ମୋର୍ ଗୋଡ଼େ ହେନେ କିଛି ପଶିଥାଏ, ଯେନ୍ଟା କି ପୁରା ଚପ୍ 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 କରୁଛେ। ଆଉ କଣ୍ଟା ବହରାବାର ଇଜି କଥା ନୁହେଁ। ସକାଲ ସକାଲ ଆଜି ଗାଏଲ୍ ଶୁନି ପକାଲି ମୁଇଁ। ପାନିଟା ଟିକେ ଟିକେ କରିକିରି ପିଇଦେସି। ମୁଇଁ କଢ଼େଇ ଗରମ କରିଦେଇଛେଁ ଆଉ କଢ଼େଇ ଥି ତେଲ୍ ବସେଇ ଦେଇଛେଁ। ଆଉ କିନି ଫାର୍ଷ୍ଟ ମୁଇଁ ବାଦାମକେ ଭାଜି ଦେବି। ଏକାଥରେ ଯଦି ମୁଇଁ ବାଦାମକେ ସବୁ ଭାଜି ଦେସି ବେଲେ ଇ ବାଦାମଟା କିନି ସିଝି ଯିସି। ସିଝି ଗଲେ ମୋର୍ ହଜବେଣ୍ଡକେ ବିଲକୁଲ ବି ପସନ୍ଦ ନି ଲାଗେ, ଲେସ୍ ଲେସ୍ କରୁଛେ କହେସି ବେଲେ, କହେସନ୍ ତାପନେ, କହେସି କହିଦଉଛେଁ, ସରି। ଆଉ ଇଟାକେ ଭାଜିକିରି ପରେ ମାନେ ପୋହାନେ ପକେଇଦେବ ବେଲେ ଇଟା ଟିକେ କିନି କ୍ରିସ୍ପି ହେଇଯିସି ବେଲେ ତାହାକେ ହେ ଜିନିଷଟା ବହୁତ ହିଁ ଭଲ୍ ଲାଗ୍ସି। ବେଲେ ମୁଇଁ ଇଟା ଡାଇରେକ୍ଟ ନି ପକାଇ, ଇଟାକେ ମୁଇଁ ଫାର୍ଷ୍ଟ ଭାଜି ଦେବି ଆଉ ବହରେଇ ଦେବି। ବେଲେ ତେଲଟା ଗରମ ହେଇଯାଇଛେ। ତ ଇଆଡ଼େ ବାଦାମଟା ଭାଜି ହେଇଗଲା ବେଲେ ବାଦାମଟା ମୁଇଁ ବହରେଇ ଦେସି। ବାଦାମ କିନି ସାଙ୍ଗମାନେ ମୋର୍ ପୁରା ଫେଭରେଟ୍ ଏ, ମାନେ ଯେତେ ବାଦାମ ଦେଲେ ବି ମୁଇଁ ନି ଅଣ୍ଟାଏ। ହେଲେ ଏନ୍ତା ଟିକେ ମିକେ ଯଦି ଭାଜି ଦେସି, ଗୁଟେ ଦୁଇଟା ଯଦି ଖାଇ ଦେଇଛେଁ, ହେଇଗଲା। ବେଲେ କିନି ମୋର୍ ହଜବେଣ୍ଡ କହିବେ, ବାଦାମ ତୁଇ ଖାଇ ଦଉଛୁ କହିକିରି କହେ। ତ ବହରିଲା ପରେ ସେଇ ତେଲ୍ ମର୍ଚି ପକେଇଦେଲି ଆଉ ପିଆଜ, ତାର୍ କଲର୍ ଚେଞ୍ଜ ହେବାର୍, ମାନେ ହାଲକା ଜଷ୍ଟ କଲର୍ ଚେଞ୍ଜ ହେବାର୍ ପର୍ଯ୍ୟନ୍ତ ତାକେ ମୁଇଁ ଭଲସେ ଭାଜି ନେବି। ତ ଆପଣମାନେ କେନ୍ତା ମାନେ ଚୁଡ଼ା ମାନେ ପୋହା ବନାସ ସାଙ୍ଗମାନେ, କମେଣ୍ଟ ଥି ବତାବ। ବାକି ମୁଇଁ ଏନ୍ତା ହିଁ ବନାସି। ଏନ୍ତା କହିଲେ ମୁଇଁ ଭେଜିଟେବଲ୍ ବି ମିକ୍ସ କରିକିରି ବନାସି, ଡ୍ରାଏ ଫ୍ରୁଟ୍ସ ବି ବହୁତ ପ୍ରକାର। ଆଉ ଇଟା କିନି ଆକ୍ଚୁଆଲି ଆଜ୍ ମୁଇଁ ତରକାରୀ ସାଙ୍ଗେ ମାନେ ଘୁଗନି ସାଙ୍ଗେ ଖିଆ ହେବା, ହେଥିଲାଗି ଇଟାକେ ସିମ୍ପଲ୍ ହିଁ ବନଉଛେଁ, କାଏଁଥିଲାଗି ତାର୍ ସାଙ୍ଗେ ସବଜି ହେଇଯିବା ନା। ଆଉ ସବଜି ନି ହେଇଥିଲେ ଆଉ ବି ବହୁତ କିଛି ମିଶେଇକିରି ବନେଇଥିତି, ଯେନ୍ଟା ଏନ୍ତା ବି ଖାଇ ହେସି। ବେଲେ ଫାର୍ଷ୍ଟ କିନି ମୁଇଁ ହଲ୍ଦି ମିଶେଇ ଦେବି। ହଲ୍ଦି ଫାର୍ଷ୍ଟ ମିଶେଇ ଦେଲେ ଉପମା ମାନେ ପୋହା ଥି ହଲ୍ଦିର ସ୍ମେଲ୍ ନି ଆସେ, ନାଇଁ ପରେ ପକାଲେ ହଲ୍ଦି ହଲ୍ଦି ସ୍ମେଲ୍ ହେବା। ତାରପରେ ପିଆଜଟା ହାଲକା ଦେଖି ପାରୁଥିବେ କେତେ ସୁନ୍ଦର କଲର୍ ଚେଞ୍ଜ ହେଇଗଲା ନା, ବେଲେ ମୁଇଁ ଏଥି କରି ପତ୍ତା ମାନେ ଭିସିଙ୍ଗା ପତର ପକେଇ ଦେସି, ଯେନ୍ଟା କି ବାସ୍ନା ବହୁତ ଭଲ୍ ଆଏସି ଆଉ ଫ୍ଲେଭର ବି ବହୁତ ଭଲ୍ ଦେସି। ଆମର୍ ଘରେ ତ ଗଛ୍ ଅଛେ ବେଲେ ମନ୍ ଇଚ୍ଛା ପତ୍ର ପୁରା। ବେଲେ ଇଟା ଭଲସେ ଭାଜି ହେଇଗଲା ଆଉ ଭିସିଙ୍ଗା ପତ୍ର ପକାଲା ପରେ ଚୁଡ଼ା ଧୁଇକିରି ରଖିଥିଲି। ଇଟା କିନି ସାଙ୍ଗେ ସାଙ୍ଗେ ଧୁଇକିରି ପକାଲେ ଯାଇକିରି, ନାଇଁ ହେଲେ ପୁରା ଖିରି ହେଇଯିବା, ଭଲ୍ ନି ଲାଗେ। କିଛି ଟେଷ୍ଟ ଅନୁସାରେ ନୁନ୍ ପକେଇଦେବି ଆଉ ହାଲକା ଜଷ୍ଟ ଯେତ୍କି ଦରକାର ନିଜର ଟେଷ୍ଟ ଅନୁସାରେ ନୁନ୍। ଆଉ ତାର୍ପରେ ଏଥି ଟିକେ ପକା ହେବା ଚିନି, ଯେନ୍ଟା କି ମସ୍ତ ଟେଷ୍ଟ ଆନସି ଚିନି ହାଲକା। ବାସ୍, ହେଇଗଲା। ଆଉ ଇଟାକେ କିଛି ମିନିଟ୍ ଲାଗି ଭାଜି ନେବାର୍ ଅଛି, ବାସ୍, ତାପରେ ତ ଆମର୍ ପୋହା ରେଡ଼ି। ତ ଇଆଡ଼େ ଦେଖିପାରୁଥିବ, ପୁରା ମସ୍ତ ଭାଜି ହେଇଗଲା ଆଉ ଇଟା ହେଇଗଲାନ ବି। ହେଇଗଲାନ ବେଲେ ଇହି ଟାଇମ୍ନେ ମୁଇଁ ଏଥି ଯେନ୍ ମୁଙ୍ଗଫଲି ମାନେ ବାଦାମ ଭାଜିକିରି ରଖିଥିଲି, ଇଟାକେ ବି ପକେଇଦେବି। ତ ଆମର୍ ଇଟାକେ ଚୁଡ଼ାର ଉପମା ବି କହିପାରବେ କି ପୋହା ବି କହିପାରବେ, ବାକି ଆମର୍ ଘରେ ଇଟା ଚୁଡ଼ାର ଉପମା ନାଇଁ କହେସୁଁ, ପୋହା କହେସୁଁ। ଆମର୍ ସକାଳର୍ ନାସ୍ତା ପୁରା ରେଡ଼ି। ଇଆଡ଼େ ପୋହା ରେଡ଼ି ହେଇଗଲା, ଆଉ ଇଆଡ଼େ କିନି ସାଙ୍ଗମାନେ ଦେଖିପାରୁଥିବ, ମୁଇଁ ବସେଇଛେଁ ଚା। ଡେକ୍ଚି ଥି ବସେଇଛେଁ ଚା, ଯେନ୍ଥି କି ପାଏନ୍ ଗରମ୍ ହେବାର୍ ଲାଗି ଛାଡ଼ି ଦେଇଛେଁ। ପାଏନ୍ ଗରମ୍ ହେଇଗଲା ପରେ ଏଥି ପକେଇଦେବି ଅମୁଲ। ଆଉ ଆମର୍ ଘରେ ସାଙ୍ଗମାନେ ଗୁରସ୍ ଚା ବେଶୀ ନାଇଁ ପିଆସନ୍, ମାନେ ଗୁରସ୍ ଚା ଏତେ ପସନ୍ଦ ନାଇଁ କରନ୍, ଅମୁଲ ଚା ହିଁ ବେଶୀ। ମୋର୍ ହଜବେଣ୍ଡ ତ ଗୁରସ୍ ଚା ବିଲକୁଲ ବି ମନ୍ ନାଇଁ କରସନ୍, ଅମୁଲ ଚା ହିଁ ତାଙ୍କେ ଭଲ୍ ଲାଗ୍ସି, କେନ୍ତା ଯେ କିଏ ଜାନେ। ବେଲେ ତାଙ୍କର୍ ଲାଗି ଖାସ୍ କରି ଆମର୍ ଘରେ ଅମୁଲ ଚା ହେସି। ବେଲେ ସେଠି ଯାହା ପକାବାର୍ କଥା ଅମୁଲ ଆଉ ଚା ପାତି ପକେଇଦେଲି। ତ ଇଆଡ଼େ ଦେଖିପାରୁଥିବ ଉପମା ପୁରା ରେଡି, ମାନେ ପୋହା। ତ ଇନେ ଚା ଆଉ ଚାପାତି ପକେଇ ଦେଇଛେଁ, ଆଉ ଚିନି ନିହେ ପକାଏ। ତାପରେ ଚିନି ଯେତ୍କି ଦରକାର। ଆଉ ଇଥି କିନି ମୁଇଁ ପ୍ରାୟ ଚା ଥି ଦୁଇଟା ଲବଙ୍ଗ ମିକ୍ସ କରସିଁ, ଯେନ୍ଟା କି ମତେ ବହୁତ ହି ଭଲ୍ ଲାଗ୍ସି। ମାନେ ଚା ଥି ଲବଙ୍ଗ ଦୁଇଟା ମିଶେଇ ଦେଲେ ତାର୍ ଫ୍ଲେଭରଟା ବହୁତ ହି ଭଲ୍ ଆଏସି। ବାକି ଲୋକ୍କେ କେନ୍ତା ଲାଗ୍ସି ଯେ କିଏ ଜାନେ, ବାକି ଆମର୍ ଘରେ ମୁଇଁ ଯେତେବେଲେ ବି ଚା ବନାସି କିନି, ବେଲେ ଲବଙ୍ଗ ଯେନ୍ତା କରି ହେଲେ ଅଦା ବି ମିକ୍ସ କରସି, ବାକି ଆଜ୍ ଅଦା ନି ମିକ୍ସ କରୁଛେଁ, ଡେରି ହେଇଯାଉଛେ ଟିକେ ଏ ଲାଗି। ତ ଇଆଡ଼େ ଚା ଥି ଯାହା ପକାବାର କଥା ସବୁ ପକେଇଦେଲିନ। ତ ଇଆଡ଼େ ଚା ବି ରେଡି ହେଇଯିବା ଆଉ ତରକାରୀ ପତର ମୁଇଁ ଗରମ କରିଦେସି। ତ ସାଙ୍ଗମାନେ, ଇଆଡ଼େ କିନି ମୋର୍ ଚା ବି ପୁରା ରେଡି ହେଇଗଲା, ଆଉ ଇଆଡ଼େ ମୋର୍ ତରକାରୀ ବି ପୁରା ଉଷୁମ ହେଇଗଲା। ସବୁ କିଛି ରେଡି, ସକାଲର ନାସ୍ତା। ତ ଇଆଡ଼େ ଆମର୍ ନାସ୍ତା ପୁରା ରେଡି, ଯେନ୍ଟା କି ଇଟା ହେଲା ପୋହା, ତାର୍ ସାଙ୍ଗେ ଚଟନି, ବାଦାମ ଚଟନି, ଆଉ ତାର୍ ସାଙ୍ଗେ ଅଛେ ଚନା ଝୋଲ, ଯେନ୍ଟା କି ଘୁଗନି, ଆଉ ଇଆଡ଼େ ଅଛେ ଚା। ତ ଆମର୍ ଆଜିର ଇଟା ବ୍ରେକଫାଷ୍ଟ ମୁଇଁ ରେଡି କରିଛେଁ। ତ ଚલો, ହଜବେଣ୍ଡକେ ଦେଇଦେସିଁ ଫଟାଫଟ, ତାପରେ ଖାଇକିରି ରେଡି ହେଇକିରି ରେଷ୍ଟ କରବେ।